ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ମୁଇଁ ପୂଜା ଆପଣମାନଙ୍କୁ ସ୍ୱାଗତ କରୁଛେ ଆପଣମାନଙ୍କର ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଗୁଜରାତି ବୋହୂକେ। ଯୋଉ ଝରକା ଟିକେ ଖୁଲିଦେମା, ଏବେ ସକାଲର 7 ବାଜଲାନ। ଆଉ ମତେ ଯିବାର ଅଛେ ଆଜି ସ୍କୁଲକେ, ତ ମୋର ରନ୍ଧା ବଢା ଆରମ୍ଭ ହେଇଗଲାନ। ଦାଏଲ ପୋଛି କରି ତରକାରୀ ବସେଇଛେ, ଭାତ ବସେଇଛେ ଇହାଦେକା। ଆଉ ସ୍କୁଲ ଯିମି 8:30କେ, ଇହାଦେ 8:30ରୁ 1 ହେଇଗଲାନ ଡ୍ୟୁଟି। ତ ଯିମି, ତ ତାର ଆଗରୁ ମୋର ଯେନ୍ ଯେନ୍ କାମ ଥିସି ମୁଇଁ କରିଦେଲିନ। ରନ୍ଧା ବଢା ଅଧା ତିଆ ସରିଗଲାନ। ଦାଲ ସବଜି କରିଦେଇଛେଁ, ଭାତ ଆଏଲେ ଜାଣା ହଉ ଗୁଟେ ଶାଗ ସୁଗି କି କାଣା ଆନିଥିବେ ବୋଇଲେ ସେଟାକେ କରମି। ଆଉ 2 ଦିନ ହେଲାନ ଭିଡିଓ ଛାଡ଼ି ନି ପାରୁଥି ସାଙ୍ଗମାନେ, ଇଥିର୍ ଲାଗି କି ମୋର ଟିକେ କାମ ଧାମ ଥିଲା ଇଆଡ ସିଆଡ ବୋଇଲେ ଟିକେ ପ୍ରୋବ୍ଲେମ ହେସି। ଆମର ବ୍ୟାଙ୍କର କେତେଟା କାମ ଥିଲା, ଇଟା ସେଟା ବେଲେ ଯେଇ ଆସି କରି ଦୁହି ଜଣ ଇଆଡ ସିଆଡ ଥି ନାଇଁ କରି ହଉଥି। ଆଉ ହେସି ଦିନେ ଦିନେ, କାଁ କର୍ମା କହୁନ୍। ଆଉ ତ ରଥ କେନ୍ତା ମାନଲେ, ମୋର୍ ରଥର ଭିଡିଓ ବି ଆଜି ଦେଖିବେ। ପାଖର ଆଖର ଜାଗାର ଟିକେ ଟିକେ ଛୋଟ କ୍ଲିପ ନେଇଛେଁ। ଆଉ ଭଲ୍ ଲାଗଲା ଇଥର ରଥରେ। ଆର ବର୍ଷ ଯେନ୍ତା ପୁରା ବନ୍ଦ ଥିଲା, କିହେ ନି ଥେ, ଇଥର ତ ବନେ ଲୋକ୍ ବୁଲୁଥିଲେ କେନ୍ କେନ। ଏବେ କାଣା ସନ୍ଧ୍ୟା 6 ବଜେ ତକ୍ ତ ସବୁଆଡେ ଲାରି ମାନେ ବି ବସୁଛେ ନା, ତ ଲାରି ମାନଙ୍କରନୁ ଖାନା ପିନା ଇଟା ସେଟା ବହୁତ ଲୋକ୍ କରୁଥିଲେ, ବଟ୍ ଆମେ ନାଇଁ କରି, ଆମେ ରାତିକା ଆନଲୁ, ଖାଇବାରଟା ଖାଇଲୁ। ଆଉ କାଣା କାଣା ଆନିଥିଲୁ, କାଣା ନି, ଆପଣ ମାନେ ଭିଡିଓରେ ଦେଖିବେ ନ ସବୁ ଜିନିଷ ସାଙ୍ଗମାନେ। ତ ମୁଇଁ ଯାଏସି କାଣା କାଣା ଟିକେ କରିଦେମି, ଫେର୍ ସ୍କୁଲ ଯିମି ଫଟାଫଟ। ଆଉ ଧନ୍ୟବାଦ ଆପଣ ମାନଙ୍କୁ, ସେ ଯେନ୍ ମ୍ୟାଡମ ଟେ ଥିଲେ ଯେନ୍ ଆମର୍ ଇଂଲିଶ, ସ୍ପୋକନ ଇଂଲିଶ ମ୍ୟାଡମ ଯେନ୍, ଯେ କି ଅର୍ଚ୍ଚନା ମିଶ୍ର, ଯାହାକି କୁକୁର ମାନେ ରଡ଼ି ବସଲେନ, କିଏ ଗୁଟେ ଆସଲାନ ଯେ, ବୋଇଲେ ତାକର୍ନୁ ଯଦି ଆପଣ ମାନଙ୍କୁ କାହାକେ ଶିଖବାର ଅଛେ ବୋଇଲେ ବି ଶିଖି ପାରବେ ଯାଇକରି। ତ ହେଥିର ଲାଗି ବହୁତ ଜଣ ବଢିଆ କମେଣ୍ଟ ଦେଇଥିଲେ, ସତେ ଇଂଲିଶରେ ସବୁ କଲା ବାଗେ ଲାଗୁଥିବା ବୋଲୁଥିଲେ, କରୁଥିବା ସେଥିର୍ଲାଗି ତ କହୁଛେ। ଆଉ ତ ସାଙ୍ଗମାନେ, ମୁଇଁ ହେନ୍ତା କେଭେ କାହାକେ ହେତ୍କିରି କଡ଼ା କଥା ନାଇଁ କହି, ବଟ୍ ମତେ ଇରିଟେଟ୍ ଲାଗଲା ସେ ପର୍ସନ, ସେଟା ଯେନ୍ତା କି ମୋର୍ ଚ୍ୟାନେଲ ତାର ଘରଟା ବାଗି ଲାଗିଥିବା ସେଟାକେ। ତ ବହୁତ ଧନ୍ୟବାଦ। ଆଉ ସେ କହଲା କି ଭ୍ୟୁ ଲାଗି ଭିଡିଓ ଛାଡ଼ିଛ। ହଁ, ମୁଇଁ ଛାଡ଼ିଥିଲି, ତୁଇ କାଁ କରବୁ କେଁ? ନାଇଁ କରିପାରୁ ନା କିଛି। ତ ଆଉ ସେଟା ଫେର୍ କାଣା ଆଉ ଗୁଟେ ଆଇଡି ଖୁଲି କରି ବି କମେଣ୍ଟ ଦେଇଥିଲା, ହଁ, ସତେ ତ ତମେ ତ ହେତ୍କି ଟେ ଭିଡିଓ କରିଛ, ଭୁଲ କରୁଛ, ଆଉ କହେଲେ କାଣା ହେସି? ସତେ ଯେନ୍ତା ତା, ମୁଇଁ ନାଇଁ ଜାନେ, ମିଶ୍ର ଲେଖା ହେଇଛେ, ନାଇଁ ଜାନେ, ଯେତେ ମିଶ୍ର ହେବା ସବୁ ତୋର୍ ଘରର୍ ହିଁ ହେଇଥିବେ। ତୁଇ ଆଇଡି ମାନେ ଖୁଲି ଖୁଲି କରି ବି ମୋର୍ ଚ୍ୟାନେଲରେ ଦେଇପାରୁ, କିଛି ନାଇଁ। ତୁଇ ପଠାତେଲ୍ ଯିବୁ, ମୁଇଁ ରିମୁଭ୍ କରତେଲ୍ ଯିମି, ରିପୋର୍ଟ ମାରତେଲ୍ ଯିମି, ଏଥିରେ କାଣା ଅଛେ, କରତେଲ୍ ଚାଲ୍। ମୋର୍ ବାକି ଅଛନ୍ ଯେନ୍ ତ ଫ୍ରେଣ୍ଡ ମାନେ, ସେମାନେ ତ ଦେଖୁଛନ୍, ଜାନୁଛନ୍, ମୁଇଁ କାଣା ଏ, କାଣା ନାଇଁ ସେ। ତ ସାଙ୍ଗମାନେ ଚାଲୁନ୍, ମୁଇଁ ଫେର୍ ଗଧା ପଧା କରମି ଯାଏସି, ପୂଜା ପାଠ କରମି, ତରକାରୀ ବସେଇ ଦେଇଛେ। ଆଉ ଖଟ୍ ପିଢା ବି ଟିକେ ଦେଖୁନ୍, ଏଟା ଦୁସେଇ ଦେସି ଟିକେ। କାଁ କର୍ମା କହୁନ୍, ଚାକିରିଆ ଲୋକର୍ ଜୀବନଟା ଗୁଟେ ନାଟକ ବୋଲସନ୍, ସତ୍ କଥା ଏ। ଆମେ ବହୁତ ମେହନତ କରବାର୍କେ ପଡ୍ସି। ବହୁତ ଲୋକ୍ କହେସନ୍, "ଓ, ମଜା ଦରମା ପାଉଛ, ଇଟା କରୁଛ।" ବଟ୍ ଜଣେ କେନ୍ତା କରି ସେ ଦରମାଟା ପାଇସି, ସେ ଜାନସି, କେଡ଼େ କଷ୍ଟେ ଚାକିରି କରୁଛେ, ସେ ଜାନୁଛେ। ମୁଇଁ ବାକି ଲୋକର୍ କଥା ନାଇଁ ଜାନି, ମୋର୍ କଥା ଦେଖ, ମୁଇଁ କାମ ବାଲି ନି ରଖି କିଛି ନି। ମୋର୍ କାମ ମତେ ସବୁ କରବାର୍କେ ପଡ୍ସି, ତେହେରୁ ମୁଇଁ ସ୍କୁଲ ଯାଏସି, ବହୁତ ହଇରାଣ ହେବାର୍କେ ପଡ୍ସି ମତେ। ଯାହାର କାମ ତାହାକେ ବଡ଼ ନି ବଲସନ୍ କେଁ ସାଙ୍ଗମାନେ, ହେଟା ସତ୍ କଥା ଏ। ମୋର୍ କାମ ମତେ ବଡ଼େ। ବାକି ଟିଚର ମାନେ ପ୍ରାୟ ଥିସନ୍, ଯାହାର ଘରେ କାମବାଲି ଅଛନ୍, ଯାହାର ଘରେ ଦୁଇଟା ତିନିଟା ଦେରେନ୍ ଜେଠେନ୍ ଅଛନ୍, ଏନ୍ତା ଚାଲିଥିସି ନା। ମୋର୍ ଦେରେନ୍ ଅଛେ ନା ଜେଠେନ୍ ଅଛେ, ମୁଇଁ ଏକଲା ମୋର୍ ଦେରେନ୍ ଏ, ଆଉ ମୋର୍ ଏକଲାର୍ ଜେଠେନ୍ ମୁଇଁ ଏ। ତ ମୋର୍ କାମ ମୁଇଁ କରି କରି ଯାଏସି। ଘରେ ସବ୍ କହେସନ୍ କି ଥାଇଦିଅ, ଆମେ କରିଦେମୁ, ବଟ୍ ମୋର୍ କର୍ତ୍ତବ୍ୟ ମୁଇଁ କରି କରି ଯିମି। କ୍ୟା ହେଲା ଯେ କାଏଲ୍ ସକାଲ ପାଇଲେ କିଏ କହିଯିବା, ଯେନ୍ ମାନେ କହେବେ ସେମାନେ ହିଁ ପଛେ କହେବେ କି ନାଇଁ କରେ ବୋଲି। ତ ହେଥିର୍ ଲାଗି ସବୁ ଘରର୍ କଥା ଜାନିଛନ୍, ଟାଇମ୍ ପଡ଼ଲେ ହେନ୍ତା ଆଏସି ସିଚୁଏସନ୍। ବେଲେ ହେଥିର୍ ଲାଗି ମୁଇଁ ମୋର୍ କାମ କରି କରି ଯାଏସି। ମତେ ନା ମୋର୍ ହଜବେଣ୍ଡ ନି ଭାବବାର୍ କଥା କି ନାଇଁ, ମୁଇଁ ଯାହାକେ ମ୍ୟାରେଜ୍ କରିଛେଁ, ସେ ତାର୍ କାମ ଦେଖୁଛେ, ଘରର୍ କାମ ନାଇଁ ଦେଖବାର୍, ଯେହେତୁ ଗୁଟେ ବଲିଅନ୍। ବେଲେ ମୁଇଁ ସେଟା କେଭେ ବି ନାଇଁ ଭାବେ, ଯେହେତୁ ପସନ୍ଦ କରି କରି ବିହା ହେଇଥେଁ କି ବିନା ପସନ୍ଦରେ ବି ବିହା ହେଇଥିଲେ ବି ମା ବାପା ତ ହେତ୍କି ଶିଖେଇଛନ୍ ମତେ, ଯେନ୍ଟା କି ନିଜର କର୍ତ୍ତବ୍ୟ ଫାର୍ଷ୍ଟ, ତାରପରେ ବାକି ଜିନିଷ। ତ ଘରର କର୍ତ୍ତବ୍ୟ ଯେନ୍ଟା ମୁଇଁ କରମି, ସ୍କୁଲର କର୍ତ୍ତବ୍ୟ ଯେନ୍ଟା ମୁଇଁ କରମି, ଆଉ କାଲ୍ ସକାଲ ପାଇଲେ ଯେନ୍ ନନ୍ନି ମୁନ୍ନି ପରି କି କାଣା ମାନେ ଆସବେ, ତାକର ଲାଗି ବି ମାର କର୍ତ୍ତବ୍ୟ ଜାଣା କରମି। ତ ଚାଲୁନ୍, ମୁଇଁ କାମ ଧାମ ଟିକେ କରିଦେସି। ଦେଖୁନ୍, ମୋର୍ ଭାତ ଇନ ବସି ଯାଇଛେ, ଇନ ତରକାରୀ ବସେଇଛେ, ପତର କୋବି ଆଲୁର ତରକାରୀ ବସିଛେ। ଇହାଦେକା ମୋର୍, ଆଉ ମୁଇଁ ଯିମି ଗାଧବାର୍ ଲାଗି, ମୋର୍ ତରକାରୀ ଟିକେ ଘାଣ୍ଟି ଦେମି ଆଉ। ତ ଇଟା ହଉ। ତ ସାଙ୍ଗମାନେ, ମୁଇଁ ଯାଉଛେଁ ଗାଧି।